ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ଜୁହାର, ପହେଲା ମୁଖିଆ ଖବର। ଓଡ଼ିଶାନ ପୁଞ୍ଜି ନିବେଶ କରବାର୍‌କେ ସିଙ୍ଗାପୁରର ଭିନ୍ ଭିନ୍ ଶିଳ୍ପ ସଂସ୍ଥାର ପ୍ରତିନିଧିମାନକର ସାଙ୍ଗେ ଆଲୋଚନା କଲେ ମୁଖ୍ୟମନ୍ତ୍ରୀ। ରାଇଜେ ଖରିଫ ଧାନ ଘିନା ପ୍ରକ୍ରିୟା ଆଏଜଠାନୁ ହେଲା ମୂଲ। ଆଏବା ଫେବୃଆରୀ 18 ତାରିଖନୁ ମୂଲ ହେବା ଯୁକ୍ତ 2 ପରୀକ୍ଷା। ଆଉର୍ ବାତ୍ୟା ଦାନାଥି ନୁକସାନର ଆକଲନ କରବାର୍‌କେ 3 ଦିନିଆ ଓଡ଼ିଶା ଗସ୍ତଥି ଆସବେ କେନ୍ଦ୍ରୀୟ ଦଲ। ଏଥର ପୂରା ଖବର। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ 4 ଦିନିଆ ଗସ୍ତଥି ସିଙ୍ଗାପୁର ଯାଇକରି ଭିନ୍ ଭିନ୍ ଶିଳ୍ପ ସଂସ୍ଥାର ପ୍ରତିନିଧି, ପ୍ରବାସୀ ଓଡ଼ିଆମାନକୁ ଭେଟିକରି ଓଡ଼ିଶାନ ପୁଞ୍ଜି ନିବେଶ କରବାର ଉପରେ ଆଲୋଚନା କରିଛନ୍। ଇ ବାବଦେ ମୁଖ୍ୟମନ୍ତ୍ରୀ କହିଛନ୍ ଯେ ଇ 4 ଦିନ ଭିତରେ ଭିନ୍ ଭିନ୍ ଶିଳ୍ପ ସଂସ୍ଥାର ପ୍ରତିନିଧିମାନକର ସାଙ୍ଗେ ଓଡ଼ିଶାନ ଗ୍ରୀନ୍ ହାଇଡ୍ରୋଜେନ୍, ଗ୍ରୀନ୍ ଆମୋନିଆ, ଶୀତଲ ଭଣ୍ଡାର ମ୍ୟାନୁଫ୍ୟାକ୍ଚରିଂ ୟୁନିଟ୍ ବାଗିର ଶିଳ୍ପ ଉପରେ ପୁଞ୍ଜି ନିବେଶ କରବାର୍‌କେ ଆଲୋଚନା ହେଇଛେ। ସିଙ୍ଗାପୁରର ପ୍ରବାସୀ ଓଡ଼ିଆଙ୍କର ସାହାଜ୍ ଆର୍ ଭାଗିଦାରୀ ଓଡ଼ିଶାକେ ବିଶ୍ୱ ସ୍ତରକେ ପହୁଞ୍ଚାବାର୍‌ଥି ସଶକ୍ତ କରିଛେ ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ଇତାର ସହିତେ ମୁଖ୍ୟମନ୍ତ୍ରୀ ଆଏବା ଜାନୁଆରୀ 8 ଆର୍ 10 ତାରିଖ ଦିନ ଭୁବନେଶ୍ୱରନ ହେବାର୍‌କେ ଥିବାର ପ୍ରବାସୀ ଭାରତୀୟ ଦିବସଥି ଯୋଗ ଦେବାର୍‌କେ ପ୍ରବାସୀ ଓଡ଼ିଆମାନକୁ ନିଉତା ଦେଇଛନ୍। ସେନ୍ତା ଜାନୁଆରୀ 28 ଆର୍ 29 ତାରିଖ ଦିନ ହେବାର୍‌କେ ଥିବାର ଉତ୍କର୍ଷ ଓଡ଼ିଶା, ମେକ୍ ଇନ୍ ଓଡ଼ିଶା କନକ୍ଲେଭ୍ 2025ଥି ଯୋଗ ଦେବାର୍‌କେ ମୁଖ୍ୟମନ୍ତ୍ରୀ ଭିନ୍ ଭିନ୍ ଶିଳ୍ପ ସଂସ୍ଥାର ପ୍ରତିନିଧି ଆର୍ ପ୍ରବାସୀ ଓଡ଼ିଆଙ୍କୁ ନିଉତା ଦେଉଥିଲେ। ରାଇଜେ ଖରିଫ ଧାନ ଘିନା ପ୍ରକ୍ରିୟା ଆଏଜଠାନୁ ମୂଲ ହେଇଛେ। ବରଗଡ଼ ଜିଲ୍ଲାନ ଖାଦ୍ୟ ଯୋଗାଣ ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ର ଧାନ ଘିନା ପ୍ରକ୍ରିୟା ମୂଲ କରିଛନ୍। ଜିଲ୍ଲାର ତିନଟା ମଣ୍ଡିନ ଆଏଜଠାନୁ ଚାଷୀମାନେ ଧାନ ବିକି ପାରବେ। ପହେଲା କଲାପାଣି ମଣ୍ଡିନୁ ଧାନ ସଂଗ୍ରହ ହେଇଥିବାର ବେଲେ ପଛେ ଅତାବିରା ଆର୍ ଗୋଡ଼ଭଗା ମଣ୍ଡିନୁ ଧାନ ସଂଗ୍ରହ ମୂଲ ହେଇଛେ। ଆଏବା କାଏଲ ସମ୍ବଲପୁରନ ଧାନ ଘିନା ମୂଲ ହେବା। ଇ ବାବଦେ ମନ୍ତ୍ରୀ ଶ୍ରୀ ପାତ୍ର କହିଛନ୍ ଯେ ଧାନ ଘିନାନୁ ନେଇକରି ବିକ୍ରି ତକ୍ ସବୁ ପ୍ରକ୍ରିୟା ଉପରେ ସରକାର ତୀକ୍ଷ୍ଣ ନଜର ରଖବେ। କେବଳ ବରଗଡ଼ ଜିଲ୍ଲାରେ ତିନିଟା ମଣ୍ଡି ମୁଁ ଆଜି ଶୁଭାରମ୍ଭ କରିବି। କାଲିଠାରୁ ଅନ୍ୟ ଜିଲ୍ଲାମାନଙ୍କରେ ମଧ୍ୟ ଷ୍ଟାର୍ଟ ହେବ। ତେଣୁ ଆଜି ବଡ଼ ଆନନ୍ଦର ଦିନ କୃଷକମାନଙ୍କ ପାଇଁ ଆଉ ଆମ ସମସ୍ତଙ୍କ ପାଇଁ ଯେ ଆମ ସରକାର ଯୋଉ କଥା ଦେଇଥିଲା, ସେ କଥା ରଖିଲା। ରାଜ୍ୟ ଯୋଉ ସୀମା ଅଛି, ସେ ସୀମା ପୁରା ସିସିଟିଭି କ୍ୟାମେରା ଲଗାଯାଇଛି ଏବଂ ପେଟ୍ରୋଲିଂର ବ୍ୟବସ୍ଥା ମଧ୍ୟ କରାଯାଇଛି। ବାହାରୁ ଧାନ ଯେମିତି ଆମର ରାଜ୍ୟକୁ ଆସିବ ନାହିଁ। ଚାଷୀମାନଙ୍କନୁ କୁଇଣ୍ଟାଲ ପିଛା 3100 ଟଙ୍କାଥି ଧାନ ଘିନା ଯିବା। କେନ୍ଦ୍ର ସରକାରଙ୍କର ତରଫୁ ଧାରିଜ୍ ହେଇଥିବାର ସର୍ବନିମ୍ନ ସହାୟକ ମୂଲ୍ୟ ଉପରେ ରାଜ୍ୟ ସରକାରଙ୍କର ତରଫୁ କୁଇଣ୍ଟାଲ ପିଛା 800 ଟଙ୍କା ଦିଆଯିବା। ଇନ ଜନେଇ ଦିଆଯାଇପାରେ ଯେ ରାଜ୍ୟ ସରକାର ଚଲତି ଖରିଫ ଋତୁଥି 80 ଲାଖ ମେଟ୍ରିକ ଟନ୍ ଧାନ ଘିନା ଲାଗି ଲକ୍ଷ୍ୟ ରଖିଛନ୍। ଧାନ ଘିନା ପ୍ରକ୍ରିୟା ଆଏବା ଜାନୁଆରୀ ଶେଷ ତକ୍ ଚାଲବା ବୋଲି ଜଣାପଡ଼ିଛି। ଇ ଖରିଫ ଋତୁଥି ଯେନ୍ ଚାଷୀମାନେ ଠିକ୍ ସମିଆଥି ଧାନ ନାଇଁ ବିକି ପାରବେ, ସେମାନଙ୍କୁ ଜିଲ୍ଲାପାଳଙ୍କର ଜରିଏ 7 ଦିନ ଅତକା ସମିଆ ଦିଆଯିବା ବୋଲି ଖାଦ୍ୟ ଆର୍ ଯୋଗାଣ ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ର କହିଛନ୍। ସମ୍ବଲପୁର ଜିଲ୍ଲାପାଳଙ୍କର କାର୍ଯ୍ୟାଲୟନ ଧାନ ଘିନା ବାବଦେ ଆଏଜ୍ ହେଇଥିବାର ଗୁଟେ ସମୀକ୍ଷା ବୈଠକଥି ଯୋଗ ଦେଇକରି ମନ୍ତ୍ରୀ କହିଛନ୍ ଯେ ଜିଲ୍ଲାକେ ଅଲଗା ରାଜ୍ୟର ଧାନ ଯେନ୍ତା ନାଇଁ ଆସବା, ସେଥିର୍ ଲାଗି ସିସିଟିଭି କ୍ୟାମେରା ଲଗାଯିବାର ସହିତେ ପେଟ୍ରୋଲିଂ ଗାଡ଼ି ବୁଲବା। ଯେନ୍ ଜାଗାନ ମଣ୍ଡି ନାଇଁନ, ସେନ ଅସ୍ଥାୟୀ ମଣ୍ଡି ବ୍ୟବସ୍ଥା କରାଯିବା ବୋଲି ମନ୍ତ୍ରୀ କହିଛନ୍। ଦେବଗଡ଼ ଜିଲ୍ଲା ପରିଷଦ ସମ୍ମିଳନୀ କକ୍ଷନ ଖରିଫ ଧାନ ଘିନା ଲାଗି ପ୍ରସ୍ତୁତି ବୈଠକ ହେଇଯାଇଛି। ଜିଲ୍ଲାପାଳ କବୀନ୍ଦ୍ର କୁମାର ସାହୁଙ୍କର ଅଧ୍ୟକ୍ଷତାଥି ହେଇଥିବାର ଇ ବୈଠକଥି ଆଏବା ମାସ 13 ତାରିଖନୁ ଜିଲ୍ଲାନୁ ଧାନ ଘିନାଯିବା ବୋଲି ନିଷ୍ପତ୍ତି ନିଆଯାଇଛି। ଇ ଖରିଫ ଋତୁଥି ପହେଲା ଖେପେ 19,633 ଜଣ ଚାଷୀଙ୍କରନୁ 5,50,000 କୁଇଣ୍ଟାଲ ଧାନ ଘିନବାର ଲାଗି ଲକ୍ଷ୍ୟ ରଖାଯାଇଛି। ଇଥିଲାଗି 52ଟା ମଣ୍ଡି ଖୁଲାଯିବା। ଜିଲ୍ଲାର ତିନଟା ବ୍ଲକନ ମଡେଲ ମଣ୍ଡି ଖୁଲାଯିବା। ଫି ଧାନ ଘିନା କେନ୍ଦ୍ରନ ସିସିଟିଭି, ଧାନର ମାନ ନିରୂପଣ ଯନ୍ତ୍ରପାତି, ଧାନ ଓଜନ ଯନ୍ତ୍ର ଠିକ୍ କରି ନିରୀକ୍ଷଣ କରବାର୍‌କେ ଜିଲ୍ଲାପାଳ ନିର୍ଦ୍ଦେଶ ଦେଇଥିଲେ। ରାଇଜେ ଉଚ୍ଚ ମାଧ୍ୟମିକ ଶିକ୍ଷା ପରିଷଦ, ସିଏଚଏସଇ ତରଫୁ ହେଉଥିବାର ଯୁକ୍ତ 2 ବାର୍ଷିକ ପରୀକ୍ଷା 2025 ଆଏବା ଫେବୃଆରୀ ମାସେ ହେବା। ଫେବୃଆରୀ 18 ତାରିଖନୁ 27 ତାରିଖ ତକ୍ ଯୁକ୍ତ 2 ଥିଓରି ପରୀକ୍ଷା କରାଯିବା। ସେନ୍ତା ଜାନୁଆରୀ 2 ତାରିଖନୁ 12 ତାରିଖ ତକ୍ ପ୍ରାକ୍ଟିକାଲ ପରୀକ୍ଷା ହେବା ବୋଲି ସିଏଚଏସଇ ତରଫୁ ସୂଚନା ମିଲିଛି। ମିଲିଥିବାର ସୂଚନା ଅନୁସାରେ ଫେବୃଆରୀ 18 ତାରିଖ ଦିନ ବିଜ୍ଞାନ ଆର୍ ଧନ୍ଦାମୂଲକ ବିଷୟଥି ପରୀକ୍ଷା ହେବା। ସେନ୍ତା ଫେବୃଆରୀ 19 ତାରିଖ ଦିନ କଳା ଆର୍ ବାଣିଜ୍ୟର ଥିଓରି ପରୀକ୍ଷା କରାଯିବା। ଓଡ଼ିଆ ଭାଷା, ସାହିତ୍ୟ ଆର୍ ସଂସ୍କୃତି ବିଭାଗ ତରଫୁ ଉତ୍କଳ କେଶରୀ ଡକ୍ଟର ହରେକୃଷ୍ଣ ମହତାବଙ୍କର 125 ନମ୍ବର ଜନ୍ମ ବାର୍ଷିକୀ ସ୍ମରଣ ଉତ୍ସବ ଆଏବାକାଇଲ୍ ଭୁବନେଶ୍ୱରର ରବୀନ୍ଦ୍ର ମଣ୍ଡପନ ହେବା। ଇ ଉତ୍ସବ 3 ଦିନ ଧରିକରି ଚାଲବା। ଆଏବାକାଇଲ୍ ହେବାରକେ ଥିବାର କାର୍ଯ୍ୟକ୍ରମ ଥି ଅତିଥି ଭାବେ ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ଆର୍ 23 ତାରିଖ ଦିନ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଯୋଗ ଦେବେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ସାମୁଦ୍ରିକ ବାତ୍ୟା ଦାନାର କ୍ଷୟକ୍ଷତି ଆକଳନ କରବାର୍ ଲାଗି ଆଏବା 24 ତାରିଖ ଦିନ ଗୁଟେ କେନ୍ଦ୍ରୀୟ ଦଲ ଓଡ଼ିଶା ଗସ୍ତ ଥି ଆସବେ ବୋଲି ରାଜସ୍ୱ ଆର୍ ବିପର୍ଯ୍ୟୟ ପରିଚାଳନା ମନ୍ତ୍ରୀ ସୁରେଶ ପୂଜାରୀ କହିଛନ୍। ଗୃହ ମନ୍ତ୍ରଣାଳୟର ଯୁଗ୍ମ ସଚିବ ପି.କେ. ରାୟଙ୍କର ଅଧ୍ୟକ୍ଷତା ଥି ସାତ ଜନିଆ ଦଲ ବାଲେଶ୍ୱର, ଭଦ୍ରକ ଆର୍ କେନ୍ଦ୍ରାପଡ଼ା ଜିଲ୍ଲାର ବାତ୍ୟା ପ୍ରଭାବିତ ଇଲାକାମାନକେ ଯାଇକରି କ୍ଷୟକ୍ଷତିର ଆକଳନ କରବେ। କେନ୍ଦ୍ରୀୟ ଦଲ ଇ ତିନ୍ହି ଜିଲ୍ଲା ଗସ୍ତ ସାରିକରି 26 ତାରିଖ ଦିନ ଭୁବନେଶ୍ୱରନ ବରିଷ୍ଠ ଅଧିକାରୀମାନଙ୍କର ସାଙ୍ଗେ ଗୁଟେ ବୈଠକ କରବାର କାର୍ଯ୍ୟକ୍ରମ ରହିଛେ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା 24 ତାରିଖ ରବିବାର ଦିନ ସକାଲର 11 ବଜେ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଦେଶ ଆଉ ଦୁନିଆ ସାରା ଲୁକର ସାଙ୍ଗେ ବିଚାର ବିନିମୟ କରବେ। ଇଟା ତାଙ୍କର 116 ନମ୍ବର ମନ୍ କି ବାତ୍ କାର୍ଯ୍ୟକ୍ରମ ହେବା। ମନ୍ କି ବାତ୍ କାର୍ଯ୍ୟକ୍ରମ ଆକାଶବାଣୀ ଆଉ ଦୂରଦର୍ଶନ ଜରିଏ ଆର୍ AIR news website, News on AIR mobile app ଥି ପ୍ରସାରଣ କରାଯିବା। ଆକାଶବାଣୀ ସମ୍ବାଦ, ଡିଡି ନ୍ୟୁଜ୍, ପିଏମ୍ଓ ଅଫିସ, ସୂଚନା ଆଉ ପ୍ରସାରଣ ମନ୍ତ୍ରଣାଳୟର ୟୁଟ୍ୟୁବ୍ ଚ୍ୟାନେଲ ଥି ଭିଲ୍ ପ୍ରସାରଣ କରାଯିବା। ପ୍ରଧାନମନ୍ତ୍ରୀଙ୍କର ହିନ୍ଦୀ ଅଭିଭାଷଣ ଉତରୁ ଆଞ୍ଚଲିକ ଭାଷା ଥି ଇତାର ପ୍ରସାରଣ କରାଯିବା। ସେହି ଦିନ ରାତିର 8 ବଜେ ଆଞ୍ଚଲିକ ଭାଷାନ୍ତରଣ ଫେର୍ ଘାଏ ପ୍ରସାରଣ କରାଯିବା। ବୌଦ୍ଧ କଚେରୀ ପଡ଼ିଆଠାନେ ଚାଲିଥିବାର ଜିଲ୍ଲା ସ୍ତରୀୟ 2 ଦିନିଆ ମତ୍ସ୍ୟ ଆଉ ପ୍ରାଣୀ ସମ୍ପଦ ମେଲା ଆଏଜ୍ ଉଦଯାପିତ ହେଇଛେ। ଇ ଉଦଯାପନୀ ଉତ୍ସବ ଥି ଅତିରିକ୍ତ ଜିଲ୍ଲାପାଲ ଅନିରୁଦ୍ଧ ପ୍ରଧାନ ଅଧ୍ୟକ୍ଷତା କରିଥିବାର ବେଲେ ମୁଖ୍ୟ ଅତିଥି ଭାବେ ବୌଦ୍ଧ ଏନ୍ଏସିର ଚେୟାରମ୍ୟାନ୍ ମୃତ୍ୟୁଞ୍ଜୟ ମିଶ୍ର ଯୋଗ ଦେଇଥିଲେ। ଇ ମେଲା ଅବସରେ ଜିଲ୍ଲାର ସଫଲ ଚାଷୀ, ସ୍ୱୟଂ ସହାୟକ ଗୋଷ୍ଠୀମାନକୁ ମାନପତ୍ର ଦେଇକରି ପୁରସ୍କୃତ କରାଯାଇଛି। ବୌଦ୍ଧ ଜିଲ୍ଲାନ ହାତୀ ଗଣନା ଆଏଜ୍ ଶେଷ ହେଇଛେ। ଗଲା 14 ତାରିଖନୁ ଗଲାକାଲି ତକ୍ ଜିଲ୍ଲାର ତିନଟା ରେଞ୍ଜ ଥି ହାତୀ ଗଣନା କାମ ଚାଲିଥିଲା। ହେଲେ କେନ୍ସି ରେଞ୍ଜ ଥି ଗୁଟେ ଭିଲ୍ ହାତୀ ନାଇନ ବୋଲି ଜଙ୍ଗଲ ବିଭାଗ ତରଫୁ ସୂଚନା ମିଲିଛେ। ସୁବର୍ଣ୍ଣପୁର ଜିଲ୍ଲା କୃଷି ବିଜ୍ଞାନ କେନ୍ଦ୍ର ସମ୍ମିଳନୀ କକ୍ଷନ 21 ନମ୍ବର ବୈଜ୍ଞାନିକ ଉପଦେଷ୍ଟା କମିଟିର ବୈଠକ ଆଏଜ୍ ହେଇଯାଇଛି। ଇଥି କୃଷି ବିଜ୍ଞାନ କେନ୍ଦ୍ରର ମୁଖ୍ୟ ଡକ୍ଟର ବିଶ୍ୱରଞ୍ଜନ ପଟ୍ଟନାୟକ ଅଧ୍ୟକ୍ଷତା କରିଥିଲେ। ଚାଷୀମାନଙ୍କର ଆୟକେ ଦୁଇଗୁଣା କରବାର, ଅର୍ଥକାରୀ ଫସଲ ଦାଏଲ ଆର୍ ତୈଳବୀଜ ଚାଷକେ ଜୋର ଦେବାର ବାଗିର୍ ଭିନ୍ ଭିନ୍ ବିଷୟ ଉପରେ କୃଷି ବୈଜ୍ଞାନିକମାନେ ଆଲୋଚନା କରିଛନ୍। ଖାସ୍ କରି କେନ୍ଦ୍ର ସରକାରଙ୍କର କୃଷି ସଶକ୍ତିକରଣ ଯୋଜନାମାନକୁ ଆଏବା ବଛରେ ସୁବର୍ଣ୍ଣପୁର ଜିଲ୍ଲାନ ଭଲ୍ ଭାବେ କାର୍ଯ୍ୟକାରୀ କରବାରକେ ବୈଠକ ଥି ନିଷ୍ପତ୍ତି ନିଆଯାଇଛି। ଇ ବୈଠକ ଥି ଓଡ଼ିଶା କୃଷି ବୈଷୟିକ ବିଶ୍ୱବିଦ୍ୟାଳୟର ଯୁଗ୍ମ ନିର୍ଦ୍ଦେଶକ ଡକ୍ଟର ସର୍ବାଣୀ ଦାସ, ଉପନିର୍ଦ୍ଦେଶକ ସୁଚିସ୍ମିତା ଜେନା ଆର୍ ନାବାର୍ଡର ଡିଡିଏମ୍ ସତ୍ୟସ୍ୱରୂପ ବେଦାନ୍ତଙ୍କର ସହିତ ଭିନ୍ ଭିନ୍ ଇଲାକାର ଚାଷୀମାନେ ଯୋଗ ଦେଇଥିଲେ। ସମ୍ବଲପୁରନ ଦ୍ରବ୍ୟ ଆର୍ ସେବା କର ବିଭାଗ ତରଫୁ ଗୁଟେ ଜିଏସଟି ସଚେତନତା ରଥର ଆଏଜ୍ ଶୁଭାରମ୍ଭ ହେଇଛେ। ଇ ରଥ ସବୁ ବ୍ୟବସାୟୀ ଆର୍ ଟିକସ ଦାତାମାନକୁ ଠିକ୍ ସମିଆ ଥି ରିଟର୍ଣ୍ଣ ଦାଖଲ ଆଉ ଜିଏସଟି ସର୍ବକ୍ଷମା ଯୋଜନା 2024 ବାବଦେ ସଚେତନ କରାବା। ଇ ଜିଏସଟି ସଚେତନତା ରଥ ଆଏବା 2 ଦିନ ଧରିକିରି ସମ୍ବଲପୁର ସହରର ସବୁ ବ୍ୟବସାୟିକ ପ୍ରତିଷ୍ଠାନ, ବଜାର ଆର୍ ବ୍ୟବସାୟୀ ଜାଗାମାନକେ ଯାଇକିରି ସଚେତନ କରାବା। ନୂଆପଡ଼ା ଜିଲ୍ଲା ଖଡ଼ିଆଲ ସ୍ୱୟଂଶାସିତ ମହାବିଦ୍ୟାଳୟନ ଆଧ୍ୟାତ୍ମିକ ଚିନ୍ତା, ବିଜ୍ଞାନ ଆର୍ ଜ୍ଞାନର ବିକାଶ ଲାଗି ଗୁଟେ କାର୍ଯ୍ୟକ୍ରମ ହେଇଯାଇଛି। ଇ କାର୍ଯ୍ୟକ୍ରମ ଥି ମାଉଣ୍ଟ ଆବୁର ଆଧ୍ୟାତ୍ମିକ ବ୍ରହ୍ମକୁମାର ରୂପେଶ କୁମାର ଆର୍ ବ୍ରହ୍ମକୁମାରୀ ସୁମତୀ ଦିଦିଜୀ ଯୋଗ ଦେଇକରି ଶିକ୍ଷା, ସନ୍ତୁଳନ ଆର୍ ସକାରାତ୍ମକ ଊର୍ଜା ଜୀବନର ସଫଳତା ବାବଦେ ଆଲୋଚନା କରିଥିଲେ। ଇ କାର୍ଯ୍ୟକ୍ରମ ଥି କଲେଜର ଛାତ୍ରଛାତ୍ରୀ ଯୋଗ ଦେଇଥିଲେ। ସାଧାରଣ ଯାତ୍ରୀଙ୍କର ସୁବିଧାକେ ନଜର ଥି ରଖିକରି ରେଲବାଇ ତରଫୁ ଇ ମାସ ଶେଷ ତକ୍ 1000 ସାଧାରଣ ଶ୍ରେଣୀ ବଗି ଲଗାଯିବା ବୋଲି ରେଲ ମନ୍ତ୍ରଣାଳୟ ତରଫୁ କୁହାଯାଇଛି। ଗଲା 3 ମାସ ଭିତରେ ପାଖାପାଖି 600ଟା ସାଧାରଣ ବଗି ଟ୍ରେନ୍‌ମାନକେ ଲଗାଯାଇଛି। ବାକି ବଗିମାନକେ ଆଏବା ମାସର ଶେଷ ତକ୍ ଲଗାଯିବା। ସାଧାରଣ ଶ୍ରେଣୀ ଥି 1000 ବଗି ଜୁଡ଼ବାର୍ନୁ ଫି ଦିନ 1 ଲାଖ ରେଲ ଯାତ୍ରୀ ସୁବିଧା ପାଏବେ ବୋଲି ରେଲବାଇର କାର୍ଯ୍ୟନିର୍ବାହୀ ନିର୍ଦ୍ଦେଶକ ଦିଲୀପ କୁମାର କହିଛନ୍। ରାଜ୍ୟର ଭିତ୍ରିଆ ଇଲାକାନ ଗଲା 3 ଦିନ ହେଲା ତାପମାତ୍ରା କମିକିରି ଶୀତ ବଢ଼ିଛେ। ଆଏବା 3 ଦିନ ତକ୍ ଇ ସ୍ଥିତି ଜାରି ରହେବା। ସେନ୍ତା କୁହୁଡ଼ି ନେଇକିରି ପାଣିପାଗ ବିଜ୍ଞାନ କେନ୍ଦ୍ର ସତର୍କ ସୂଚନା ଜାରି କରିଛେ। ଆଏଜ୍ ରାତି ଝାରସୁଗୁଡ଼ା, ସୁନ୍ଦରଗଡ଼, ସମ୍ବଲପୁର, ବରଗଡ଼, କଳାହାଣ୍ଡି, କେନ୍ଦୁଝର ଆର୍ କନ୍ଧମାଲ ଜିଲ୍ଲାନ ହାଲକାନୁ ମଧ୍ୟମ ଧରଣର କୁହୁଡ଼ି ହେଇପାରେ ବୋଲି ଅନୁମାନ କରାଯାଉଛି। ଶେଷେ ମୁଖ୍ୟ ଖବର ଫେର୍ ଘାଏ। ଓଡ଼ିଶାନ ପୁଞ୍ଜି ନିବେଶ କରବାରକେ ସିଙ୍ଗାପୁରର ଭିନ୍ ଭିନ୍ ଶିଳ୍ପ ସଂସ୍ଥାର ପ୍ରତିନିଧିମାନଙ୍କର ସାଙ୍ଗେ ଆଲୋଚନା କଲେ ମୁଖ୍ୟମନ୍ତ୍ରୀ। ରାଜ୍ୟେ ଖରିଫ ଧାନ ଘିନା ପ୍ରକ୍ରିୟା ଆଏଜଠାନୁ ହେଲା ମୂଲ। ଆଏବା ଫେବୃଆରୀ 18 ତାରିଖନୁ ମୂଲ ହେବା ଯୁକ୍ତ 2 ପରୀକ୍ଷା। ଆଉର୍ ବାତ୍ୟା ଦାନାଥି ନୁକସାନର ଆକଲନ କରବାର୍କେ 3 ଦିନିଆ ଓଡ଼ିଶା ଗସ୍ତଥି ଆସବେ କେନ୍ଦ୍ରୀୟ ଦଲ। ଆଜର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।